ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ମାଣିକେଶ୍ୱରୀ। କେନ୍ତା ଅଛନ୍ ଆପଣମାନେ? ଦେଖୁନ୍, ଆଜି ରାତିରେ ମୁଇଁ ଇଟା ରୁଟି ସାଙ୍ଗେ ପନିର୍ ଭର୍ତ୍ତା ବନେଇଥିଲି। ପନିର୍ ଭର୍ତ୍ତାକେ କେନ୍ତା କରି ବନେଇଛେଁ ଦେଖୁନ୍। ତେଲ୍ ଟିକେ ଦେଇକରି ପିଆଜ୍, କ୍ୟାପ୍ସିକମ୍, ମରିଚ୍ ଦେଇକରି ଭାଜି ଦେଇଛେଁ। ଫାର୍ଷ୍ଟ ଟାଇମ୍ ବନେଇଥିଲି, ବାକି ଭଲ୍ ହେଇଥିଲା। ଦେଖୁନ୍। ପନିର୍ ଭୁଜିଆ, ପନିର୍ ଭର୍ତ୍ତା, ଯିଏ ଯେନ୍ତା ବଲବା। ଭାଜି ଦେଇଛେଁ ଏଟା। ତାପରେ ନୁନ୍ ଟିକେ ପକେଇଦେମି। ତାପରେ ନୁନ୍ ଟିକେ ପକେଇ ଦେଇକିରି ଟିକେ ଢାବି ଦେମି ଇହାଦେ। ଢାବି ଦେଇଛେଁ ଦେଖୁନ୍। ଢାବି ଦେଇଛେଁ, ଟିକେ ସିଝିଲା ବାଗିର୍ ହେଇଗଲେ କ୍ୟାପ୍ସିକମ୍ ଆର୍ ପିଆଜ୍, ଇନେ ମଟର୍ ଚନା ବି ପକେଇଲେ ହେବା ଯେ, ମୁଇଁ ମଟର୍ ଚନା ନାଇଁ ବୁତରେନା, ନାଇଁ ପକେଇନା। ଗ୍ରୀନ୍ ମଟର୍ ଟା ଟିକେ ଦାମ୍ ହଉଛେ ତ ନି ବି ଘରେ ଥାଇ, ନାଇଁ ଲାଗେ। ଦେଖୁନ୍, ଏଟା ଟମାଟର୍ ଦେଇଦେଲି। ଟିକେ ସେଟା ସନ୍ତୁଲି ହେଇଗଲେ ତାପରେ ଢାପି ଦେଇକିରି ଟିକେ କଚା କଚା ହେଇଯିବା। ଦେଖୁନ୍, ଟିକେ ସନ୍ତୁଲି ହେଇଯାଇବା ବେଲେ ପିଆଜ୍, କ୍ୟାପ୍ସିକମ୍ ଆରୁ ସେ ମରିଚଟା ଦେଇକିରି ସନ୍ତୁଲି ଦେଇଛେଁ। ଦେଖୁନ୍, ସନ୍ତୁଲି ହେଇଗଲା ଇହାଦେ। ତାପରେ ସେ ପନିର୍କେ କୁରିକିରି ରଖିଛେଁ ଯେ ସେଟାକେ କୁରି ଦେଇଛେଁ ଆରୁ ରଖିଛେଁ, ପକେଇଦେମି। ଆର୍ ଦେଖୁନ୍, ହଲ୍ଦି, ନୁନ୍, ମରିଚ୍ ପକାମି, ମସଲା ଗୁଣ୍ଡ ପକେଇବି। ସବଜି ମସଲା ଟିକେ ପକେଇଥିଲି, ମୋର୍ ପାଖେ ଯେନ୍ଟା ଥିଲା ସବଜି ମସଲା ପକେଇଦେଲି। ଆରୁ ତାରପରେ ସେ ପନିର୍କେ ଦେଇଦେମା। ମସଲା ଟିକେ ଦେଇକରି, ମସଲା ଟିକେ ଦେଲେ ଟେଷ୍ଟ ବଢ଼ିଆ ଲାଗ୍ସି। ଏଥିନେ ଅଦା ଲେସୁନ୍ ପକେଇଲେ ବି ଭଲ୍ ଲାଗ୍ସି, ଚୁପିକି ଦେଇଛେଁ ମୁଇଁ ଏଥି। ଅଦା ଲେସୁନ୍ ବଟା ଟିକେ ଦେଲେ ବି ବଢ଼ିଆ ଲାଗ୍ସି। ଆଉ କିଏ କିଏ ଦହି ବି ପକେଇସନ୍, ମୁଇଁ ଟିକେ ବେସନ୍ ଟିକେ ପକେଇଥିଲି ବେଲେ ସେ ମେଟ୍ ଧରବା ବୋଲି ବେସନ୍ ଟିକେ ପରା ପକେଇ ଦେଇଥିଲି। ବାକି ଦହି ବି ଦେସନ୍ କିଏ କିଏ, କିଏ କିଏ କ୍ରିମ୍ ବି ଦେସନ୍, ଯେନ୍ତା ବନାଲା। ତାପରେ ସେ ପନିର୍ କୁର୍ଲାଟାକେ ପକେଇ ଦେଇଛେଁ ଦେଖୁନ୍। ତାପରେ ନୁନ୍ ଟିକେ ଦେଇ ଦେଇଛେଁ, ଯେତ୍କି ଲାଗ୍ବା ଦେଇକରି ତାପରେ ଟିକେ ବାଗିର୍ ପାଏନ୍ ଦେଇକରି ଫୁଟେଇଦେମା। ଆମର୍ଟା ସବୁଦିନ୍ ରାତି ରୁଟି ହେସି ନ ଫ୍ରେଣ୍ଡସ୍ ମାନେ, କିଏ ବି ଭାତ୍ ନାଇଁ ଖାନ୍, ହେଥିର୍ଲାଗି ରାତି ରୁଟି ଆଉ ତରକାରୀ ଗୁଟେ ହେଲେ ଚଲିଯାଏସି। ହେଲେ ଦିନ୍ ବେଲେ ପାଞ୍ଚଟା ଛଅଟା ଆଇଟମ୍ ନାଇଁ ହେଲେ ଘରେ କିଏ ଖାନ୍ ନାଇଁ। ଇଟା ରାତିର୍ ଖାନା ଜାଣା ହଉ ରୁଟି ସାଙ୍ଗେ ହେଇଗଲେ ଚଲିଯାଏସି। ଶୀତ୍ ମାସେ ଟିକେ ଡାଇଜେଷ୍ଟ ବି ନାଇଁ ହୁଏ, ରାତି ବେଶୀ ଖାଇଲେ ବି ଭଲ୍ ନାଇଁ ସେ। ଦେଖୁନ୍, ଇଟା ଫୁଟିଯିବା ଏବେ। ଧନିଆ ପତର୍ ନାଇଁ ଥି, ସରି, ଧନିଆ ପତର୍ ନାଇଁ ପକେଇନ। ଧନିଆ ପତର୍ ଟିକେ ପକେଇଲେ ଆଉ ଟିକେ ଭଲ୍ ଲାଗ୍ବା, ଟେଷ୍ଟ ଲାଗ୍ବା, ବାସ୍ନା ବି ବଢ଼ିଆ ଆସ୍ବା। ଏଥିନେ ଜିରା ଟିକେ ପକେଇଛନ୍, ଜିରା ଟିକେ ପକେଇଲେ ବଢ଼ିଆ ହେସି, ଜିରା ତଡ଼କା ଦେସି। ଦେଖୁନ୍, ଟିକେ ଫୁଟିଗଲେ ରେଡ଼ି ହେଇଯିବା ପନିର୍ ଭର୍ତ୍ତା। ଥଣ୍ଡା ଯେତେ ହେଲାନ ନି, କାଣା କି ଭାତ୍ ଖାଇବ ରାତିର୍ ବେଲି ବା ରୁଟି ଖାଇଲେ। କେବେ ବି ରାତି ଭାତ୍ ଖାଇକି ନାଇଁ ପକେଇ ପାରେ। ସଭେ ଆମ ଘରେ ରୁଟି ଖାଇସୁଁ ରାତି। ରେଡ଼ି ହେଇଗଲା ପନିର୍ ଭର୍ତ୍ତା। ଏଟାକେ ରୁଟି ସାଙ୍ଗେ ଖାଏମା ଏବେ। କେନ୍ତା ଲାଗଲା?